ହେଲା, ଯେନ୍ ପଡ଼ା ଟୁକେଲ ଧୋକା ଦେଇଥିବା ସେ ପଡ଼ାରୁ ଫେର୍ ସେଟିଂ କରବ, ହେଲା। Thank you. ତ ଇହାଦେ ମାନସୀ। କିଏ ଅଛନ୍ ଜାନିଛ ତ? କିଏ ଅଛନ୍? ଛୋଟା ପକେଟ ବଡ଼ା ଧମାକା। ଆଚ୍ଛା, ଆଚ୍ଛା, ଗଲା କାଲି ଯେ 1050 ପାଇଥିଲେ। ହଁ, କାଲି ଯେନ୍ତା ଗର୍ଜିଥିଲା, ଆଜି ବି ହେନ୍ତା ଗର୍ଜିବା। ପଇସାର ବୃଷ୍ଟି ହେଇଥିଲା ହୋ। ତ ମୁଇଁ ଅନିଶା ମେହେର। ଜୋରଦାର ତାଲି ଏକା ସ୍ୱାଗତ କର୍ମା। ବହୁତ ଜୋର ତାଲି ହେବାର କଥା। ମୁଇଁ ଗତକାଲି କହିଥିଲି ଆପଣମାନଙ୍କୁ, ସେ ଗତକାଲି ଜନ୍ମ ହେଇଥିଲା ପାଟଣାଗଡ଼ ହସ୍ପିଟାଲରେ। ଆର୍ ଜନ୍ମ ହଲ୍ ସାରା ଆସିକରି ଇନ ନାଚିଥିଲା। ଆଜ୍ 2 ନମ୍ବର ଦିନ ହଉଛେ। ଦେଖ, ଆର୍ ଟିକେ ଭଲ ଲାଗୁଛେ। Thank you. ତାଲି ଗାଇଛେ। ଓକେ। ଚାଖି ଚାହାନି ମତେ ଫସେଇ ଦେଲାନି। ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ଡାର୍ଲିଂ, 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 ମୋର ଡାର୍ଲିଂ ଦେଖି ମୁଲମୁଲ ହସୁଛେ, ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ମୋର ଡାର୍ଲିଂ ଦେଖି ଲାଜେ ଲାଜେ ହେଉଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ଝୁମୁକ ଝୁମୁକ ଚାଲି ତୋର, ଧକ୍ ଧକ୍ ହେଲା ଦିଲଟା ମୋର, ଝୁମେଇଲା ତୋର ପ୍ରେମ ନିଶା। ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ଡାର୍ଲିଂ, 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 ମୋର ଡାର୍ଲିଂ ଦେଖି ମୁଲମୁଲ ହସୁଛେ, ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ମୋର ଡାର୍ଲିଂ ଦେଖି ଲାଜେ ଲାଜେ ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ଲାଗୁଛେ। ରେଶମି ରେଶମି ତୋର ବାଲ୍, ମିକିମିକିଆ ଗୁରା ଗାଲ୍, ରସିଆ ତୋର ବାଲି ଗାଲି। ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ସୁନକୁ ସୁନା ଡାର୍ଲିଂ, ମୋର ଡାର୍ଲିଂ ଦେଖି ବୁଲବୁଲ ହସୁଛେ, ହସୁଛେ। ମୋର ହିରୋକେ ଦେଖ ଇଆଡ଼େ ନାଚୁଛେ। ମୋର ଡାର୍ଲିଂ ଦେଖି ବୁଲବୁଲ ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। 100 ଟଙ୍କା ପ୍ରଦାନ କରିଛନ୍, ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଇଟା ରଖିଥା, କାଲିଟା କୁରକୁରେ ଆର୍ ଫୁରଫୁଟି ଖାଇଲୁ, ଆଜିଟା କାଣା ଖାଇବୁ? ଟିଟି ଆଜ୍ଞା ଦେଇଛନ୍ 200 ଟଙ୍କା, 200 200 ମିଶିକିରି 400 ହେଇଗଲା। Thank you. କାଲିରଟା ଆଜିକେ ମିଶିକିରି 1500 ହେଇଗଲା। ତ ଜଜ୍ ମାନଙ୍କୁ ଟିକେ ପଚରାମା, ଆମର ଛୁଆର ନୃତ୍ୟ କେନ୍ତା ଲାଗଲା? ଇଆଡ଼େ ବି ହଉଛେ ତାହେଲେ ପ୍ରାଇଜ୍। ବିରଞ୍ଚି ସେଠ 200 ଟଙ୍କା ଦେଇଛନ୍। ଦେବେନ ମେହେର 100 ଟଙ୍କା ପ୍ରଦାନ କରିଛନ୍। ବହୁତ ବହୁତ ଧନ୍ୟବାଦ। 400 ଆର୍ 300, 700 ହେଲା। ଦେଖ, ଆର୍ କିଏ କିଏ ଦେବାର୍ ଲାଗି ଅଛ ବୋଇଲେ। Thank you, ଜଜେସ୍। ହ୍ୟାଲୋ। ଆର୍ ଗୁଟେ ଖୁସିର କଥା, ଆନ୍ଧ୍ରରୁ ଗୁଟେ ଆଜ୍ଞା ଅଛନ୍, ଆନ୍ଧ୍ର ପ୍ରଦେଶରୁ ପାର୍ବତୀପୁରମରୁ ଆଇଛନ୍। ସେ ନି ବୁଝିଲେ ବି ଆମର ଡ୍ୟାନ୍ସ ଦେଖିକି 200 ଟଙ୍କା ପ୍ରଦାନ କରିଛନ୍। ଆଜ୍ଞାକୁ ବହୁତ ବହୁତ ଧନ୍ୟବାଦ। ଦେବ ତ ଜଲଦି ଦିଅ। ଗଙ୍ଗାଧର ପାର୍କ ଡ୍ରାଇଭର ମହାସଂଘ 300 ଟଙ୍କା ପ୍ରଦାନ କରିଛନ୍। ସମସ୍ତଙ୍କୁ ଅନୁରୋଧ, ସବୁ ଡ୍ରାଇଭର ସାଙ୍ଗେ ସାଙ୍ଗେ ଦିନେ ଭଡ଼ାରେ ଯିବେ। ଇଟା 300, 200, 500 ହେଲା। ହଁ। ହେନ୍ତା କେଁ? ତ ଠିକ୍ ଅଛେ, ପଛେ ନାଚବ, ହେଲା। ଯେ ତ, ହଁ, ଜଜ୍ କହେବେ କାଣା? ଠିକ୍ ଅଛେ। ଆର୍ ହିସାବ କରବ। ହ୍ୟାଲୋ, ହ୍ୟାଲୋ। ତାଙ୍କର ଯେ ପ୍ୟାରେଣ୍ଟସ୍ ଆସିଛନ୍, ତାଙ୍କର ଯେ ପ୍ୟାରେଣ୍ଟସ୍ ଆସିଛନ୍, ଟିକେ ଷ୍ଟେଜ୍‌କେ ଆସବେ ଟିକେ। ତାଙ୍କର ସାଙ୍ଗେ କିଏ ଆସିଛନ୍? ହ୍ୟାଲୋ, ମାଇକ୍ ଟିକେ ଧର। ହ୍ୟାଲୋ। ହ୍ୟାଲୋ। ନିନି, ଏଜ୍ କେତେ ହଉଛେ? ହେଁ? 4 ଇୟର୍ସ। ମୁଇଁ ଗୁଟେ ଅନୁରୋଧ କରମି ତାକେ କି ବଲାଙ୍ଗୀର ଡ୍ୟାନ୍ସିଂ ଷ୍ଟାର ଗୁଟେ 15 ତାରିଖ ହଉଛେ, ତାଙ୍କର ଅଡିସନ୍ ଅଛେ, କି ମୁଇଁ ତାକେ ଅନୁରୋଧ କରମି କି ବଲାଙ୍ଗୀର ଟାଉନ ହଲ୍‌ରେ ଅଡିସନ୍ ହେବା, ସେ ଅନୁରୋଧକେ ତାକେ ନେଇକିରି ଯିବେ। ସେଟା କି 1 ଇୟର୍ସ ଜୁନିୟର, ସବ୍ ଜୁନିୟର 1ରୁ କିନି 5 ଇୟର୍ସ ତକ୍ ଅଛେ, ତ 5 ଇୟର୍ସ ଭିତରେ ନାଚି ପାରବେ। ସେମାନକେ ଟିକେ ଅନୁରୋଧ ଯେ ତାକେ ଟିକେ ନେଇକିରି ଟାଉନ ହଲ୍‌କେ ଯିବେ। ମୁଇଁ ଆପଣକେ ରିକ୍ୱେଷ୍ଟ କରୁଛେଁ କି ନେଇକିରି ଯାଉନ୍, ସେନ ଦେଖିବେ। ଆଉ ସେନ ନିଜେ ମୁଇଁ ବି ନିଜେ ଜଜମେଣ୍ଟ କରମି ବଲାଙ୍ଗୀରରେ, ବଲାଙ୍ଗୀର ଟାଉନ ହଲ୍‌ରେ। ଆଉ ମୁଇଁ ରିକ୍ୱେଷ୍ଟ ଯେ କି ଛୁଆକେ ନେଇକିରି ଗଲେ ମତେ ବହୁତ ଭଲ ଲାଗେ। ଆପଣଙ୍କୁ ବହୁତ ଅନୁରୋଧ କରୁଛେଁ, ଟିକେ ନେଇକିରି ଯିବେ। Thank you. ତାଙ୍କର ମା ବାପାକେ ବହୁତ ବହୁତ ଧନ୍ୟବାଦ, ଏନ୍ତା ଛୁଆଟେ ଜନ୍ମ କରିଛନ୍। ଆଶା କରୁଛେଁ ସବକର ଘରେ ଏନ୍ତା ଛୁଆ ଗୁଟେ ବି ହବ। ହଉ, ଇହାଦେ ଡାକମା ଦ ରକ୍ ସିଟି, ଗୁଟେ ସମ୍ବଲପୁରୀ ପରେ ଫେର୍ ଗୁଟେ।